ସ୍ୱାର୍ଥ ଥିବାର୍ ଯାକେ ଦୁନିଆରେ ଭାଇ ମିତ୍ରତା, ଆର୍ ସ୍ୱାର୍ଥ ସରିଗଲେ ଆପେ ଆପେ ତିଆର୍ ହେଇଯାସି ଶତ୍ରୁତା। ହେଲ୍ପ କଲେ ମନ୍କେ ଶାନ୍ତି ମିଲସି, ଦିଲ୍କେ ଖୁସ୍ ଲାଗ୍ସି। ବେଲେ ହେଲ୍ପ କରୁନ୍, ଲୋକ୍ ଜାନିକରି, ଲୋକ୍ ଚିହ୍ନିକରି, ଆର୍ ନିଜର୍ ଲିମିଟ୍ ଭିତରେ ହେଲ୍ପ କରୁନ୍। ନାହେଁ ତ ହେଇଯିବେ ବଲାଙ୍ଗୀର ଜିଲ୍ଲା ତୁଷରା ଥାନାର ନଟବର ସେନାପତି ଲେଖେ, ଯେ କି ନିଜର୍ ବନ୍ଧୁ କ୍ଷେତ୍ରମୋହନ ସୁନାକେ 7,40,000 ଉଧାର ଦେଇଥିଲା, ସେଟା ମାଗଲା, ତାର୍ ଜୀବନ ଗଲା। ନିଜର୍ ବଡ଼ ଭାଇକେ ନିଜର୍ନୁ ବଡ଼ ଭାଗ ଏତକା ଦେଇଥିଲା, ନିଜର୍ ଭାଇର ସେ ବଡ଼ ଦୁଶ୍ମନ ହେଇଗଲା। ଭାଇ ଆରୁ ବନ୍ଧୁ ମିଶିକରି ତେଲ୍ ନଦୀ ବ୍ରିଜ୍ ଉପରୁ ଠେଲେଇକରି ମାରିଦେଲେ।